ହ୍ୟାଲୋ ଗାଇସ୍, ସମସ୍ତେ କେନ୍ତା ଅଛ? ସମସ୍ତେ ଭଲ୍ ଥିବ। ମୁଇଁ ବି ବହୁତ ଭଲ୍ ଅଛେଁ। ଆଉ ଏଇଟା ମୋର୍ ଫାର୍ଷ୍ଟ ମୋର୍ ମିନି ବ୍ଲଗ୍। ଆଉ କେନ୍ତା ଲାଗ୍ବା ପହେଲା ମିନି ବ୍ଲଗ୍ରେ, ମତେ ଡର୍ ଲାଗୁଛେ। ମୁଇଁ କେଭେ ନି ବନେଇ, ଆଉ ଏଇଟା ଫାର୍ଷ୍ଟ ଟାଇମ୍ ମୋର୍ ମିନି ବ୍ଲଗ୍ ବନଉଛେଁ। ଆଉ ମିନି ବ୍ଲଗ୍ ବନାଇବାରେ ମତେ ବହୁତ ଭଲ୍ ଲାଗ୍ସି। ଆଉ ମୁଇଁ ନୂଆ କମ୍ପାନୀ ଆସିଛେଁ, ଆଉ ତମକେ ଦେଖାମି। ଏଇଟା ଫାର୍ଷ୍ଟ ଭିଡ଼ିଓ ମୁଇଁ ତମକେ କହି ଦଉଛେଁ, ଆଉ ତମକେ ଦେଖାବି। ଆମର୍ ନୂଆ କମ୍ପାନୀରେ ମୁଇଁ କେନ୍ ଜାଗା ଆସିଛେଁ ସେଟା ବି କହେମି। ମୁଇଁ ଆସିଛେଁ, ଇରୋଡ଼ ଆସିଛେଁ। ଆଉ ହେନେ ରଙ୍ଗୀନ କପଡ଼ା ଚଲସି, ଆଉ ଆଠଟା ମେସିନ୍ ଅଛେ, ଆଉ ଆମକେ ଦେସନ୍, ସାଲାରୀ ମିଲସି 700 ଦେସନ୍। ଆଉ ଦେଖାମା ଆମକୁ ନେକ୍ସଟ ଭିଡ଼ିଓରେ ତମକେ ମୋର୍ କମ୍ପାନୀ ଦେଖାମି ତମକେ, ଆଉ କେନ୍ତା କପଡ଼ା ଚଲସି ସେଟା ବି ଦେଖାମି। ଆଉ ତମେ କମେଣ୍ଟ କରବ, ଭଲ୍ ଲାଗଲେ ଆଉ ମିନି ବ୍ଲଗ୍ରେ ସବୁ କିଛି ଦେଖାମି, ଜଣାମି। ଭଲ୍ ଅଛେ।